ଦର୍ଶକ ବନ୍ଧୁ, ଜୟ ଶ୍ରୀରାମ। ସ୍ୱାଗତ ଜୁଡୁଛେଁ ଫେର୍ ଗୁଟେ ମୋର୍ ମିନି ବ୍ଲଗ୍‌କେ, ମାନେ ଇଟା ଲମ୍ବା ବ୍ଲଗ୍ ହେ। ତ ଦର୍ଶକ ବନ୍ଧୁ, ଆମେ ଓଡ଼ିଆ ବିହା ଗୁଟେ ଆଇଥିଲୁ, ତ ଆପଣମାନେ ଦେଖିପାରୁଥିବେ କେନ୍ତା ପ୍ରସେସନ୍ ଚାଲିଛେ। ତ ଏଇଥିରେ ସାଉଣ୍ଡ ଆଏସି, ତ ସାଉଣ୍ଡକୁ ନାଇଁ ଦେଖେଁ, କପିରାଇଟ୍ ଆସ୍ବା ବୋଲିକରି। ତ ଦେଖୁନ୍ ଆଜ୍ଞା, ଆମର୍ ଓଡ଼ିଆମାନଙ୍କର୍ କେନ୍ତା ପ୍ରସେସନ୍ ଚାଲସି ଆର୍ କେନ୍ତା ଡାନ୍ସ କରସନ୍ ଦେଖୁନ୍, ବରାତି ଡିଜେ ବାଜଲେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆଜିର୍ ଇ ଦେଶୀ ବିହାର ଭିଡ଼ିଓଟି ଆପଣମାନଙ୍କର ନିକେ ନେଇକରି ଆସିଛେଁ। ତ ପ୍ରସେସନ୍‌କେ ଦେଖୁନ୍, ପ୍ରସେସନ୍‌ରେ କିଏ କେନ୍ତା ନାଚୁଛେ। ଇଏ ବେଟା, ଇ ବେଟା ତ ଚଷମା ପିନ୍ଧିଛେ ରେ। ଇଏ ବେଟା ଗାଡ଼ି ଦେଖ ରେ। ଇଏ କାଏନା ଲେଖା ହେଇଛେ ରେ? କେଶବ କି କାଏନା ଲେଖା ହେଇଛେ? ଦେଖ, ପଢ଼, କମେଣ୍ଟ କର। ଡିଜେ ଦେଖ ରେ, ଝକଝକେଇ ଯାଉଛେ ରେ ବେଟା। ଇଏ, ତାକେ ଦେଖ, ଇଏ ବେଟା ଉସରେ, ଇଏ କପଡ଼ା ଖୋଲି ଦେଇଛେ, ଦେଖ ନ ବେଟାକେ। ନାଚ ଦେଖ ରେ। ଇଏ ବା ସିକ୍ସ ପ୍ୟାକ୍ ହେ କି ସେଟା ସେ ବାଢ଼ନି, ଇଟା ବରପିଲା ରେ, ଇଏ ବେଟା ବରପିଲାକେ ବୁହିକି ନେଇ ଯାଉଛନ୍ ରେ। ଇଟା ବେଟା ବରପିଲା ଭାଗଲା କେ ରେ, ଦେଖ, ଦେଖ, ଦେଖ। ଇବା କାହିଁ ଯାଉଛେ? ଓହୋ, ଦର୍ଶକ ବନ୍ଧୁ, ଇଟା ନେଇକରି ଯାଉଛନ୍। ଇଟା ସେ ଗାଁକେ ପହଞ୍ଚି ଯାଇଛନ୍, ବରପିଲାର କନିଆ ଘରକେ, ମାନେ ସସୁରାଲକେ। ତ ଇଟା ତାର୍ ଗାଁ ଏ। ତାପରେ ବରପିଲାକେ ନେଇକରି ଆଇଲେନ ଇଟା, ଆଉ ଇନ ଠାଡ଼ କରେଇଛନ୍, ମାନେ ଇଟା ସଜା ସଜି ଟିକେ କରିଦଉଛନ୍ କା, ନା ସଜାଲେ କେନ୍ତା ହେବା? ଗାଲ୍ ଜୁ ହେବେ ନା, ଏ ବେଟା ଗାଲ୍ ସିଝିକରି ଅଛେ ଆଜକା। ତ ଦର୍ଶକ ବନ୍ଧୁ, ଇଟା ଦେଖ, ବରପିଲାକେ ନେଇକରି ଆନି ଆଇଲେନ, ଆଉ ଇଟା ବିହା ବସାବେ। ବିହା ବସାବେ ଯେ ସମସ୍ତେ ଦେଖୁନ୍, ଇଟା ବରପିଲାକେ ଆର୍ ଭୁଆସେନ୍‌କେ ନେଇ ଆନିଛନ୍, ଆର୍ କିନ୍ଦ୍ରଉଛନ୍ ଯେ କାଣା କିନ୍ଦ୍ରଉଛନ୍ କା? ଓହୋ, ବିହା ବେଦି, ବେଟା ବେଦି ନେନ ରେ, ବିନା ବେଦିଥି ବିହା କରିଦଉଛନ୍। କୁଟ ପୁତାକେ, ଆ କାଁ କରବ, ସର୍ଟକଟ୍ ମାର୍ ବେଟାକେ। ହଁ। ତ ଦର୍ଶକ ବନ୍ଧୁ, କେତେ ଭର୍ କିନ୍ଦ୍ରାବେ? 17 ନେ ରେ, ସାତ ଭର୍ କିନ୍ଦ୍ରାବେ ଲେଖେ ଲାଗୁଛେ। ସାତ ଭର୍ କେତେ କିନ୍ଦ୍ରାସନ୍, କିନ୍ଦ୍ରାବେ। ତ ଦର୍ଶକ ବନ୍ଧୁ, ଆପଣମାନେ ଦେଖୁନ୍, ଏନ୍ତା ବିହା ଦେଖି ପାରୁଥିବେ କେ? ଇଟା ହଉଛେ ମିଡଲ୍ କ୍ଲାସ୍ ଫ୍ୟାମିଲିର ବିହା, ମାନେ ଗରିବ୍ ଦୁଖୀମାନଙ୍କର ବିହା ଗା। ତ ସେଥିର୍ ଲାଗି ମାନେ ଯେତ୍କି ସମ୍ଭବ, ଯେତ୍କି ହେଉଛେ, ଯେତ୍କି ଶକ୍ତିକେ ସେତ୍କି ଭକ୍ତି ନାଇଁ କରସନ୍ କେ ଭକ୍ତକେ। ତ ସେଥିର୍ ଲାଗି ତାକର୍ ଦ୍ୱାରା ଯେତ୍କି ସମ୍ଭବ ହେଇଛେ, ସେତ୍କି ହିସାବେ ବିହା ବସଉଛନ୍। ତ ଇଟା ତାକର୍ ନାଁ କୁବେର ଲେଖା ହେଇଛେ ରେ। ହଁ, ତାକର୍ ଇଟା ଘରେ ଲେଖା ହେଇଛେ। ତ ଇନ ବସାଲେ, ବରପିଲା ଭୁଆସେନ୍‌କେ ବସେଇଛନ୍। ଆର୍ ଇଏ ବେଟା ମୁକୁଟ୍ ବାନ୍ଧେ ଯେ ଚେହେରା ନା ଦେଖବାର୍ ବେ, ତ ଲୋକ୍ କେନୁ ଜାନବେ ଯେ ଭୁଆସେନ୍ କି କାଣା ଯେ ପିଲାକେ ଟୁକେଲେ ଯେ। ଓ, ଯୁକ୍ତି ତର୍କ ଚାଲିଛେ। ଇଏ ବେଟା, ଏ ଶଲା ବିଧା କୁଟବା ଲେଖେ ଲାଗୁଛେ। କୁଟ ବେଟାକେ, ଆନ୍ ବେଟାକେ ଠେଙ୍ଗାଟେ କୁଟି ଦେ। ଓହୋ, ଓ ଜୁହାରଟେ କରିଦେଲା ବୋ, ନାହେଲେ ଏ ବୁପୁରା ପିଟବାର୍ ଚକ୍କରରେ ଥିଲା, ଲେକିନ୍ ନାଇଁ ପିଟବା କେ ବୋ। ଯେନ୍ କିସମେ, ହଁ, ତ ଦର୍ଶକ ବନ୍ଧୁ, ଇଟା ଟିକେ ଇମୋସନାଲ୍ ସିନ୍ ଏ। କନ୍ୟାଦାନ କରାଯାଉଛେ, ଯାହା ଜନା ପଡୁଛେ, ଦିଶବାର୍ ନେ କିଛି। ତାକର୍ ମା ଆସିକରି ସେ ଝିଅର ହାତ୍‌କେ ସେ ବରପିଲାର ହାତେ ଦଉଛନ୍। ତ ମୁଇଁ ଚେଷ୍ଟା କଲି ଆପଣମାନଙ୍କୁ ଦେଖାବାର୍‌କେ। ତ ଦର୍ଶକମାନେ ବି କେତେ ପଞ୍ଚାୟତି କରୁଛନ୍ ଦେଖୁନ୍, ସବେ ଗୁଟେ ଗୁଟେ ଗଭର୍ଣ୍ଣର ବନିଛନ୍, ସବେ ଆଜ୍ଞା ବୁଝାଉଥିସନ୍, କିହେ କିନ୍ତୁ କିଛି ନି ଜାନ। ତ ଏଇଠାନୁ ପ୍ରାୟ ଓଡ଼ିଆ ବିହାରେ ଉଞ୍ଜଲି ଚାଉଲ୍ ଦିଆଯାଏସି। ଆପଣମାନେ ଦେଖିପାରୁଥିବେ ତ ଏଇଟା ଉଞ୍ଜଲି କେତେ, ସାତଟା ଉଞ୍ଜଲି ଚାଉଲ୍ ଦେବେ ଲେଖେ ଲାଗୁଛେ। ଏଇଟା ତାର୍ ଭେନେଇ ହେଇଥିବା, ଯେନ୍ଟାକି ଭାଟ ବି କହେସନ୍, ଗଇଁ ବି କହେସନ୍, ଜିଜୁ ବି କହେସନ୍, କେ କାଣା କହେସନ୍ ଯେ ସେ ହିସାବେ ବୁଝ। ଏଇଟା କାଣା ଦିଆ ହଉଛେ ରେ? ଚାଉଲ୍ ତ ଦେଇ ସାରିଲା। ଓ, ଏଇଟା ବରପିଲା ଦେଖ ରେ ହୁସୁଛେ ରେ, ଏ ବେଟା ଉସରାମି ବୁଲଛେ। ତ ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ବାଇଗନ୍ ଅଛେ, ପୁଟଲ୍ ଅଛେ, ବେଲକର୍ ତୁନ୍ ଦେଇଛନ୍। ଏଇଟା ଦର୍ଶକମାନେ ଦେଖୁଛନ୍। ତ ଏନ ଏତେ ଭିଡ଼୍ ଭାଡ଼୍ ହେଇକରି ଅଛନ୍, ଯେନ୍ଟାକି ବରାତି ହେଇଥିଲେ। ଇ ସାଇଡ଼୍‌ରେ ବି ମା ବହେନ୍ ମାନେ ଅଛନ୍, ବହୁତ ବହୁତ ଧନ୍ୟବାଦ ସହଯୋଗ କରୁଥିବାରୁ। ତ ଆପଣମାନେ ଦେଖିପାରୁଥିବେ, ବରପିଲା ଭୁଆସେନ୍ ଶାନ୍ତି ଶୃଙ୍ଖଳାରେ ବସିଛନ୍। ତ ଆପଣମାନେ ଏନ୍ତା ବିହା ଦେଖିଛନ୍ କି ନାଇଁ ଦେଖି, କମେଣ୍ଟ କରବେ। ତ ଇଟା ଇହାଛିନେ ସେ ନେଇକିରି ପଲାଲା। କାଣା କେ ସେ ଚାଉଲ୍‌କେ ନେଇକିରି ଭାଗିଗଲା, କିଏ ଦେବା ବୋଲଛେ, ହେ ପାଇଛେଁ ବୋଲଛେ। ତ ଏନେ ଦେଖୁନ୍, ଗୁର୍ ପାଏନ୍, ହଲ୍ଦି ପାଏନ୍ ଆଉ ହଲ୍ଦି ଚାଉଲ୍ ଆରୁ କଲସ୍ ଅଛେ, ଯେନ୍ଟାକି ଗରିଆ ବାଲା କଲସ୍। ଇନୁ ଇହାଛିନ୍ ଯୌତୁକ୍ ଦେବେ ଲେଖା ଲାଗୁଛେ। ନାଇଁ, ନାଇଁ, ଇଟା ସେ ଇଟା ନେଇକିରି ଆଇଛନ୍, ଯାକେ ଗୋଡ଼୍ ଧୁଇକିରି ସେ ତାକେ ଉପହାର ଦେବେ, ଯେନ୍ଟାକି ଗିଫ୍ଟେଡ୍ ବା ଯୌତୁକ୍ ଯେନ୍ ଜିନିଷଟା କୁହାଯାଏସି। ତ ଇଟା ଇହାଛିନି, ହଁ, ମାନେ ଚାଉଲ୍ ଟିକୁଛନ୍, ମଥାକେ ଟିକେ ଟିକୁଛନ୍, ମାନେ ଚନ୍ଦନ ମଖଲା ବାଗିର୍ ଦୁହି ଜଣକୁ ମଖା ହଉଛେ ସାୟଦ୍। ହଁ, ଦୁହି ଲୋକକୁ ମଖାଲେ। ତ ଦେଖୁନ୍ ଦର୍ଶକ ବନ୍ଧୁ, ଆପଣମାନଙ୍କର ଏରିଆ ଥି ଏନ୍ତା ବିହା ହେସି କେଁ କହେବେ। ମୁଇଁ ଇଟା ଅଚାନକ ଗୁଟେ ବିହାଘର ଯାଇଥିଲି, ଇଏ ବେଟାରେ ଥାଲି ଥି ଥାଲେ ଚାଉଲ୍ ଆର୍ କେତେ ଟଙ୍କା ଦେଇଛେ ରେ, 51 କି 501 ଟଙ୍କା ଦେଇଛେ, ଉସରା ବେଟାକେ। ହେ, ପୁଷାବା ରେ ବିହା ହେଲେ ଥାଲି ଥାଲି ଚାଉଲ୍ 500 ଟଙ୍କା, ଇଏ ବେଟା ମାଗ। ତ ଇନୁ ଆର୍ ଜଣେ ଆସିଛନ୍, ତାକର୍ ମା, ଇଟା ଟିକେ ଇମୋସନାଲ୍ ସିନ୍ ଅଛେ, କାନ୍ଦି କାନ୍ଦି କରି ତାକେ କହୁଛନ୍, ବାବୁରେ ଦେଖ୍, ମୋର୍ ଝିକେ ତୁଇ ପାଇଲୁ, ସଖଲି ବଟଲି କରି ନେବୁ, ଭଲ୍ ମନ୍ଦ ଟିକେ ବୁଝବୁ, ସେ ଜାନେ ନାଇଁ ଜାନେ ମାଫ୍ କରବୁ ବୋଲିକରି ଇଟା କହୁଛନ୍ ସାୟଦ୍, ଯାହା ଇମୋସନାଲ୍ ଟାଇପ୍। ଇଏ ଇଆଡ଼େ ଦେଖ ନ, ହିରୋ ମାନେ ଦେଖ, ଉସତ୍ ଦେଖ, ଏମାନେ ବରାତି ଆଇଛନ୍ ନା, ମାନେ ଭୁଆସନ୍ ନେଇକରି ଯିବେ କି ନି। ତ ଇଆଡ଼େ ଦେଖୁନ୍, ଇଟା ବି ଆଇଛନ୍ ବରାତିରେ, ମାନେ ଏମାନେ କନିଆ ଟୁକେଲ୍ ନେଇକରି ଯିବେ କି ନି, ଭୁଆସେନ୍ ବହୁ ନେଇକରି ଯିବେ। ତ ଇଟା ଆଉ ଜଣେ ତାକର୍ କିଏ ରିଲେଟିଭ୍ ହେଇଥିବେ, ମାମୁଁ ମାଇଁ ଯେହେତୁ ହଉ, ହେନ୍ତା ତ ହେସି ସବୁଥିରେ ଅନୁମାନିକ ହେ। ତ ଇଏ ବେଟା ଗରିଆଟେ ଦଉଛେ ରେ, 2.5, 3.5 କିଲୋ ବାଲା ଗରିଆ ଅଛେ, କସାରଟା। ଓ, ଏକ୍ଚୁଆଲି ଗରିଆ ଦେବାର୍ ମାନେ ଜାନିଛ କେଁ? ତାକର୍ ଝିଅ ବାହାଘର କରିଥିବେ ବେଲେ ଦେଇଥିବେ, ତ ସେଥିର୍ଲାଗି ସେମାନେ ଦେଇଛନ୍। ତ ହେନ୍ତା ଦିଆହେସି। ତ ଇନ ଗୁଟେ ଆପଣମାନଙ୍କୁ ପୁରା ମାହୋଲଟେ ଦେଖଉଛେଁ, କେତେ ଲୋକ୍ ଭିଡ଼୍ ଭାଡ଼୍ ଅଛନ୍। ଯେନ୍ କିସିମେ ରୁମାଲ୍ ହଲଉଛନ୍, ଯାହା ଜନା ପଡୁଛେ, ଇଟା ତ ବେଟା ଗରମ୍ ପାଗ୍ ରେ ପୁରା ଚିଡ଼ଚିଡ଼ା ଖରା, ଖରା ମାସର୍ ବିହା ଧୁକନା ଦେଖୁଛୁ କି ନି? ତ କେତେ ଭିଡ଼୍ ଭାଡ଼୍ରେ ଲୋକ୍ ଅଛନ୍ ଦେଖୁନ୍। ସମସ୍ତେ ଆସି ଆସିକରି ଗୁଟେ ଗୁଟେ ପ୍ରକାର୍ ଯୌତୁକ୍ ମାନେ ଜିନିଷ୍ଟା ଦଉଛନ୍, ଯେନ୍ଟା କି ସମସ୍ତେ ଦଉଛନ୍। ଇଟା ବରପିଲା ଭୁଆସନ୍କେ ଟିକେ ଦେଖେଇ ଦଉଛେଁ ଆପଣମାନଙ୍କୁ। ଇଟା ବୁଝଉଛେ, ଏ ବାବୁ ଦେଖ୍, ତୁଇ ମାନେ ବୁଝଉଛେ ତାହାକେ ଯେ ତୁଇ ଭଲ୍ କରି ନେବୁ, ଭଲ୍ କରି ରଖ୍ବୁ, ଭଲ୍ ମନ୍ଦ ଟିକେ ଦେଖ୍ବୁ। ସେ ଜାନେ ନାଇଁ ଜାନେ ତାହାକେ ମାଫ୍ କରବୁ, ସେ ଭୁଲ୍ କଲେ ବି ତୁଇ କର୍ଲା ବାଗିର୍ ଚାବି ଦେବୁ, ପିତା ପଛେ କରୁ, କିନ୍ତୁ ବୁଝାବୁ ବୋଲଛେ। ତ ଇହାଛିନି ସେ ଉଞ୍ଜଲି ଚାଉନ୍କେ ମାନେ ହାତ୍ ଖୁଲ୍ଲେ, ଇ ଦର୍ଶକ ବେଟେକେ ଦେଖ, ବହୁତ୍ ଅଛନ୍। ଏଖେନ୍ ଉଞ୍ଜଲି ଚାଉଲ୍କେ ଦେଇ ନେଲେ, ମାନେ ଯେନ୍ ଚାଉଲ୍ ଧରିଥିଲେ, ଲେକିନ୍ ସେ ହାତ୍କେ ଖୁଲ୍ଲେ, ହାତ୍ ଖୋଲି କରି ଇହାଛିନି ଉଠାଲେ ନ ଦୁଇ ଜଣକୁ। ତାପରେ କାଁ କରବେ? ଇହାଛିନି ବିହା ତାର୍ ମାନେ ସରିଗଲା। ବିହା ତାର୍ ମାନେ ସରିଗଲା ନ, ଆଘନୁ ସରି ଯାଇଛେ ତାର୍ ମାନେ। ଓ ବେଟା, ଆଘନୁ ସେ ଜୟମାଲା ସିନ୍ଦୁର୍ ଫିନ୍ଦୁର୍ ଲଟକେଇ ଦେଇଛେ, ସର୍ଟକଟ୍ ମାରି ଦେଇଛେ ବୁ ପୁରା। କେତେ ଲେଟ୍ କରବୁ, କିଏ ପାରେ 4, 5, 6 ଘଣ୍ଟା ବୁଲଛେ। ଲଗା ବେଟାକେ, ଜଲ୍ଦି ସର୍ଟକଟ୍ରେ 15-20 ମିନିଟ୍ ବିହା ଖତମ୍ କର। ତ ଦର୍ଶକ ବନ୍ଧୁ, ଆଜିର୍ ଭିଡ଼ିଓରେ ଏତ୍କି। ଆପଣମାନଙ୍କୁ ଜଣାଉଛେ, ସ୍ୱାଗତ ଜଣାଉଛେ, ତ ସବସ୍କ୍ରାଇବ୍ ନିଶ୍ଚୟ କରବେ।